କଦୁରିଆନ୍। ମତେ କହୁଥିସି କଦୁରିଆନ୍, କଦୁରିଆନ୍, ନିଜେ କଦୁରିଆନ୍। ଲାଇଟ୍ ନି। ଆଜ୍ଞା ପୂଜା କରୁଛନ୍, ଟାଇମ୍ 9:15 ହେଲାନ। ମୁଇଁ ଇଟା ସିମିଆର ଉପମା ବନେଇ ଦେଇଛେଁ, ଟେଷ୍ଟି ଟେଷ୍ଟି ହେଲ୍ଦି ଉପମା। ଗରମ ଗରମ ଖାଇଦେମା। ଆଜି ହଉଛେ ରଏବାର୍। ଆରୁ ଆଜି ହଉଛେ ରଏବାର୍, ଯେନ୍ତା କି କହେଲି, ତ କାଲିର ସେ ଚିଙ୍ଗନି ମାଛ୍ ପରଦୁ ଯେନ୍ ରଖିଥିଲି, ଆଜି ହେଣ୍ଡୁଆ ସାଙ୍ଗେ ଚୁଟଚୁଟାମା। ସେଥିର୍ ଲାଗି କିନି ମୁଇଁ ଏଟା ହେଣ୍ଡୁଆକେ ଟିକେ ଢଲେଇ ଦଉଛେଁ। ଟିକେ ନାକେ ସେ ଧୁଇଲ୍ ଗୁଣ୍ଡ ଭଲିଆ ଟିକେ ବାହାରସି ନ, ଶୁଖେଇଥିସନ୍ କେନ୍ତା ଜାଗାନେ ବୋଲିକରି ଟିକେ ଧୁଇ ଦେବାର୍ଟା। ତାପରେ ଏଟା ଧୁଇ ଧୁଆ କରି ତାର୍ ପାଏନ୍କେ ମୁଇଁ ଏଟା କାଢ଼ିଦେଲି। ଆର୍ ଏଟା ଚାହା ଛନା ଗୁଟେ, ତାର୍ ସେ ହେଣ୍ଡିଲ୍କେ କେନେ ରହିଯାଇଛେ ଯେ। ଆର୍ ଦେଖୁନ୍, ଏଟା କରେଇତି ମୁଇଁ ସୁରଷୋ ତେଲ୍ ଟିକେ ଦେଇଦେଲି। ଆରୁ ହେଣ୍ଡୁଆକେ ପହେଲା ଭାଜିକରି ଉଲଚି ଦେମା। ତାର୍ପରେ ସେ ମାଛ୍କେ ବି ଟିକେ ତତେଇ ଦେମା। ତ ହେଣ୍ଡୁଆକେ ଦେଖୁନ୍, ଏଟା ମୁଇଁ ଲଗେଇଦେଲି ନ, ଆର୍ ଭାଜିକରି ଉଲଚି ଦେଲି। ତାର୍ପରେ ସେ ମାଛ୍ ଯେନ୍ ପରଦୁ ରଖିଥିଲି, ଟେଙ୍ଗନି ମାଛ୍, ସେଟାକେ ବି ଟିକେ ତତେଇ ଦେମା। ତ ସେଟାକେ ଉଲ୍ଟା ପୁଲ୍ଟା ବେଶୀ ଟିକେ ନି କରବାର୍ ପଡ଼େ ନା, ଜଷ୍ଟ ଟିକେ ଉଲ୍ଟେ ପୁଲ୍ଟେ ଦେଲେ ହେଇଗଲା। ତାପରେ ପାତଲ୍ ଘଣ୍ଟା ଯେନ୍ ରଖିଥିଲି, ଗୁଟା ଚାରି ପାଞ୍ଚେ କାଟି କୁଟା ଦେଲି ନ, ତେଲ୍ ସୁରଷୋ ପକେଇଦେଲି, କଞ୍ଚା ମିର୍ଚା ଗୁଟା ପାଞ୍ଚେ ଛଅ ପକେଇ ଦେଇଛେଁ। ଆର୍ ଏଟା ପାତଲ୍ ଘଣ୍ଟାକେ ବି ଲଗେଇଦେଲି। ଆରୁ ନୁନ୍ ଟିକେ ଦେମା, ଆରୁ ଏଟାକେ ଖଟା ଭଲିଆ କରିଦେମା। ଆରୁ ଯେତେବେଲେ ପାତଲ୍ ଘଣ୍ଟା ପୁରା ଭଲ୍ କରି ସିଝିଯିବା କିନି, ଇ ଝୁରି ଆର୍ ହେଣ୍ଡୁଆକେ ଝଁପେଇ ଦେମା। ତ ଦେଖୁନ୍, ଏଟା ନୁନ୍ ନୁନା ଦେଇଦେଲି ନ, ଏଥିରେ ହଲ୍ଦି ଦେଲେ ବି ହେବା, ନି ଦେଲେ ବି ହେସି। ତ ଯେନ୍ ମାନେ ଜଣେ ଜଣେ ଖଟାଥି ହଲ୍ଦି ଦେସନ୍ ବି, ମୁଇଁ ବାକି ନି ଦିଏଁ ଖଟାଥି ହଲ୍ଦି। ତ ଏଟାକେ କିନି ଟିକେ ଥାଲି ଟିକେ ଢାପି ଦେମା, ଆରୁ ସିଝିଗଲେ କିନି, ଦେଖୁନ୍, ଥାଲି ଢାପି ଦେଇଥିଲି, ଆର୍ ସିଝିଗଲା। ଏନ୍ତା ପାଏନ୍ ଦେଇଦେଲି ଯେତ୍କି ଦେବାର୍ କଥା। ତାପରେ ଝୁରିକେ ଲଗେଇଦେଲି, ଟିକେ ଇଆଡ଼୍ ସିଆଡ଼୍ କରିଦେମା, ଆର୍ ହେଣ୍ଡୁଆକେ କିନି ଲାଷ୍ଟ୍କେ ପକାମା, ଯେନ୍ତା କି ଗ୍ୟାସ୍କେ ବନ୍ଦ କରିଦେମା ହେଣ୍ଡୁଆ ପକାବାର୍ 1 ମିନିଟ୍ ପରେ ନ। ତ ଦେଖୁନ୍, ଏଟା ସେ ଝୁରି ବି ଲଗେଇ ଦେଇଥିଲି, ଟିକେ ଫୁଟି ଯାଇଥିଲା ନ। ତାପରେ ହେଣ୍ଡୁଆ ଧନିଆ ପତର୍କେ ବି ଲଗେଇଦେଲି। ଆର୍ ବେଶୀ ନାଇଁ, ଏତ୍କି ନ, ଟିକେ ନ ଲେଟା ପୁଲ୍ଟା କରିଦେଲେ ହେ ସାଙ୍ଗେ ସାଙ୍ଗେ ନ 1 ମିନିଟ୍ ନ, ତାପରେ ଗ୍ୟାସ୍କେ ବନ୍ଦ କରିଦେମି। ଭାତ୍ ତ କରିଦେଇଛେଁ, ଆରୁ ଗୁଆଁର୍ ସେମି ଭଜା ଭାଜି ଦେଇଛେଁ, ଏନ୍ତା ଜିରା ସୁରଷୋ ମସଲା ଦେଇକରି, ସୁରଷୋ ବେସର ନି ଦେଇନ। ତ ଗରମ ଗରମ ଯୋଉ ଖାଏମା। ଭଲ୍ ଲାଗୁଛି ପୁରା। ଭଲ୍ ଲାଗୁଛି। ବହୁତ ଟେଷ୍ଟ ଲାଗୁଛେ। ଶୁଖା ଝୁରିକେ ଏନ୍ତା ହେଣ୍ଡୁଆ ପାତଲ୍ ଘଣ୍ଟା ବି କରସନ୍। ଆର୍ କଞ୍ଚା ଝୁରିକେ ବି ଭଲ୍ ଲାଗ୍ସି। ଖଣି ମାଛ୍କେ, ଆରୁ ଏନ୍ତା ଛୋଟ୍ ଛୋଟ୍ ମାଛ୍କେ ଏନ୍ତା ହେଣ୍ଡୁଆ ପାତଲ୍ ଘଣ୍ଟା କଲେ ଭଲ୍ ଲାଗ୍ସି। ଦୀକ୍ଷାକେ ବେଷ୍ଟ ଲାଗ୍ଲା। ଟାଇମ୍ ହଉଛେ 3:50। ବାପା ଯାଇଛନ୍ ବାହାରକେ, ଆର୍ ମୋର୍ ମା ଆକ୍ଟିଂ କରୁଛେ। କଦୁରିଆନ୍। ମତେ କହୁଥିସି କଦୁରିଆନ୍, କଦୁରିଆନ୍, ନିଜେ କଦୁରିଆନ୍। ଲାଇଟ୍ ନି ଦେଖାନା ମୁହେଁ। ଠିକ୍ ଅଛେ, ବନ୍ଦ କରିଦେଉଛି। କଦୁରିଆନ୍। ଆର୍ ଏଇଟା 5 କେତେ ବାଜିଛେ? 5 ବାଜବାର 10 ମିନିଟ୍ ଅଛେ। ମୁଇଁ କିନି ଉପରକେ ଏଇଟା ଭୁଜା ଆରୁ ମ୍ୟାଗି ଆନିଛେ। ମୁଇଁ ଭୁଜା ଆର୍ ମ୍ୟାଗି ଖାଏସି। ଆପଣମାନେ କିଏ କିଏ ଖାଏସନ୍ କେଁ କହେବେ ତ? କହେବେ ଟିକେ କିଏ କିଏ ଖାଏସନ୍ କେଁ? ମୁଇଁ ତ ଖାଏସି, ଦୀକ୍ଷା ବି ଖାଏସି, ଆଜ୍ଞା ବି ଖାଏସନ୍, ଆସ୍ଥା ନି ଖାଏ। ଭୁଜା ଆରୁ ମ୍ୟାଗି। ଖାଲି ମ୍ୟାଗି ଟିକେ ପେଟ୍ ନି ପୁରେ ଭୋକ୍ ଲାଗୁଥିଲେ ବେଲେ ଭୁଜା ଦୁଇଟା ବି ସାଙ୍ଗେ ଖାଇଦେସି। ଭୁଜା ଦୁଇଟା, ମ୍ୟାଗି ଟିକେ। ଆରେ, ଆରେ, ଆରେ ବାପ ରେ। ହେଲୋ ଦୋସ୍ତ, ଆଜି ଦୋସ୍ତ ବଲବାର୍ ଲାଗି ଟିକେ ମନ୍ ଲାଗଲା। ତ ଇହାଦେ କିନି ଏଟା ଆମେ ଖଟକେ ଶୁଇ ଆସ୍ଲୁନ, ଆର୍ ଟାଇମ୍ କିନି କେତେ ହେଇଛେ? 10 ବାଜିକିରି 10 ମିନିଟ୍ ହେଇଛେ। ଆର୍ ଏଟା କିନି ଆସ୍ଥା କିନି ଗଲା ଦିନୁ କିନି ଆମେ କିନି ବହୁତ ଜଲ୍ଦି ଖେଦୁଛୁଁ। ହେ ଲେଟ୍ରେ ଖାଉଥିଲା ବୋଲି ହେତାର୍ ଲାଗି ଆମେ କିନି 10, 10:30 ବଜେ ତକ୍ ଜୁଗୁଥିଲୁ। ଆରୁ ସବେ ଏକା ସାଙ୍ଗେ ଖାଏମା, ଦିନ ସାରା ତ ଏକା ସାଙ୍ଗେ କେଭେ ନି ଖାଇ ପାରୁଛୁଁ। ଟାଇମିଂ ଠିକ୍ ନିନ, କିଏ କେତେବେଲେ ଲଞ୍ଚ କରୁଛେ। ଇମାନେ ସକାଲୁ ସ୍କୁଲକେ ଖାଇକିରି ଯାଉଥିଲେ ବଏଲେ କିନି ଆସ୍ଥା ମୁଇଁ ବେଲାକେ ଏକା ସାଙ୍ଗେ ଖାଉଥିଲୁ। ଆର୍ ଚାରି ଜଣ କିନି ଆମେ ଆମର୍ ଫ୍ୟାମିଲିଟା ଏକା ସାଙ୍ଗେ ବସିକିରି ଖାଇ ନି ପାରୁଁ ବଏଲେ ଆମେ ରାତିର୍ ବେଲିଆ କିନି ଏକା ସାଙ୍ଗେ ସବୁଦିନେ ଖାଉଁ ବଏଲେ କିନି ସେଥିର୍ ଲାଗି କିନି ଆସ୍ଥା କିନି ଲେଟ୍ରେ ଖାଏ। ତ ଆସ୍ଥାକେ ଜୁଗବାର୍ ଲାଗି ଆମେ ବି 10:30, 11 ପାସ୍କେ ଖାଉଥିଲୁ। ଆସ୍ଥା ଗଲା ଦିନୁ ଏଟା ଆମର୍ ଜଲ୍ଦି ଖାନା ସରିଯାଉଛେ ନ, 9:30 ବଜେ ତକ୍, 9:30 ବଜେ ତକ୍ ଖାନା ହେଇଯାଉଛେ ନ। ଆଜକା 9:30 ବଜେ ତକ୍ ସାରି ଦେଇଥିଲୁ ନ ଖାନା ପିନା। ତ ହେଟା ଥିଲା ଭାତ୍, ମାଛ୍ ଆରୁ ସେ ସକାଲର୍ ଭଜା ଥିଲା। ତ ଦାଏଲ୍ ଦୁଲା ଟିକେ ବନାମି ବୋଲୁଥିଲି, ଦେଖିଆ ଭୋକ୍ ଲାଗୁଛେ ବଏଲା ଯେନ୍ତା, ଆର୍ ଦାଏଲ୍ ନି ବନେଇନ, ମାଛ୍ ତୁନେ ତ ଭାତ୍ ସଲି ଗଲା ଆରୁ ତ ଖାଇ ଖୁଆ ଦେଲୁନ। ଆରୁ ମାଛ୍ ଖାଇଛୁଁ ବୋଲିକିରି ଆଜିର ଗୁରସ୍ କେ କିନି ନାଇଁ ପିଉନ, ରଖିଦେଇଛେଁ ଫ୍ରିଜରେ। ଏନ୍ତା ଚାଲିଛେ। ଆର୍ ଆଜ୍ଞା କ୍ରିକେଟ ଦେଖୁଛନ୍, କ୍ରିକେଟ ଦେଖୁଛନ୍, କାଣା ଫୁଟବଲ ଦେଖୁଛନ୍। ଆର୍ ଦୀକ୍ଷା ମୋର୍ ଏଟା ଶୁଇବାର୍କେ ଗଲାନ, ପଢ଼ାଇ କରିଛି, ବହି ଗୁଟେ ଧରିଛେ। ଆର୍ କାଲକେ ଚିଲଡ୍ରେନ୍ସ ଡେ। ତ ମୁଇଁ ଭିଡ଼ିଓ ଏଣ୍ଡ ନି କରିଥେଁ, ସେ ଯେନ୍ ମ୍ୟାଗି ଖାଇଥିଲି, ଯେନ୍ ଭିଡ଼ିଓ ବନେଇଥିଲି, ତାର୍ ପରେ ଆର୍ ମୁଇଁ ଭିଡ଼ିଓ ନି ବନେଇଥେଁ। ବଏଲେ ମୁଇଁ ତ ଆଜିର ଭିଡ଼ିଓ ଏଣ୍ଡ ନି କରବାର୍, ଫେନ୍ ଆର୍ ଟିକେ କଥା ହେବାର୍ ବି ବାକି ରହିଯାଇଛେ। ଆରୁ ବଏଲି ଆର୍ ଏଟା କଥା ହେଇଯାଇଛେ। ଆରୁ ଏନ୍ତା ଚାଲିଛେ। ହଁ, ଆର୍ ଗୁଟେ କଥା, ଇ କମଲ୍ ଦେଖିକରି ଶୀତ୍ କଲାନ କେଁ ବୋଲୁଥିବେ, ଶୀତ୍ ବେଶୀ ନି କରବାର୍, ଏନ୍ତା ଟିକେ ଗୋଡ଼ ଆଡ଼େ ଦେଇଥିସୁଁ, ଏନ୍ତା ଜହ ଶୀତ୍ ନି କରବାର୍ ତେଲ୍ ଆମର୍ ଇନେ। ଆରୁ କୁକୁରା ଡଖିଆ ଟିକେ ଶୀତ୍ ଶୀତ୍ ଲାଗୁଛେ ବୋଲୁନ୍ ତ। ଏଭେ ଆଘ ଯାଇକିନି ଦଶରା ମାସୁ ଶୀତ୍ କରୁଥିଲା। ମୋର୍ ଜାନବାର୍ ହିସାବେ ତ ଦଶରା ଲାଷ୍ଟ ଆଡ଼େ କିନି ପୁନି କାର୍ତ୍ତିକର୍ ପୁରା 8-10 ଦିନେ ପୁରା ହଲି ଥରି ଯାଉଥିଲି। ଯେ ଉମ୍ହେଇ ଦେଇକିରି ଶୁଉଥିଲି। ଏହାଦେ ଆର୍ କେହିର୍ ଶୀତ୍। ଶୀତ୍ ସୁତା କିଛି ନି। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯେକୌଣସି କାରଣରୁ ଭିଡ଼ିଓ ଯଦି ଭଲ୍ ଲାଗିଛେ ବେଲେ କିନି ଲାଇକ୍ ଟେ କରବାର୍ ନି ଭୁଲବେ। ଆପଣମାନଙ୍କର ସାଙ୍ଗସାଥି ଲୋକ୍ ବାକ୍ ସାଙ୍ଗେ ଟିକେ ଭିଡ଼ିଓ ମାନେ ସେୟାର କରବେ। ଆରୁ ଭିଡ଼ିଓ ଆଗକେ ଆର୍ କେନ୍ତା କରି ଇଣ୍ଟରେଷ୍ଟିଂ ଲାଗବା, ସଜେସନ୍ ଦେବେ। ଆର୍ କିନି ଭିଡ଼ିଓ ଦେଖି ସାରଲା ପରେ କମେଣ୍ଟ ସେକ୍ସନରେ ଆସିକରି କମେଣ୍ଟ କରବେ, ହେଲା, ଭିଡ଼ିଓ କେନ୍ତା ଲାଗଲା ଯେ। ତ ରହେଲି, ଫେନ୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା, ସେତ୍କି ବେଲେ ତକ୍ ଲାଗି bye bye, good night, good night କରିଦେ ଗୁଞ୍ଜୁ।